ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ। ତମେ ହିଁ ଭବ ପ୍ରଭୁ, ତମେ ହିଁ ଭବ, ତମେ ହିଁ ସବୁ କିଛି। ତମ ବିନା ଅନ୍ୟ ଗତି ନାହିଁ ଆମ ପାଇଁ ଆଉ କିଛି। ଜୟ ଜଗନ୍ନାଥ ପ୍ରଭୁ, ଜୟ ଜଗନ୍ନାଥ। ତ ସାଙ୍ଗମାନେ, ପବିତ୍ର ରଥଯାତ୍ରା ଉପଲକ୍ଷେ ଆପଣ ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା। ଆଜି ରଥଯାତ୍ରା ଉପଲକ୍ଷେ ବନାମା ଆମେ ରସଗୁଲ୍ଲା। ତ ଚାଲୁନ୍ ଫିର୍ ଭିଡିଓ ଦେଖିବେ ଆପଣ ମୂଳରୁ ଶେଷ ଯାଏ। ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ସବୁ ମୋର ବଡ଼ମାନଙ୍କୁ, ଗୁରୁଜନମାନଙ୍କୁ ନମସ୍କାର। ଆଉ ଯେନ୍‌ମାନେ ମୋନୁ ଛୋଟ ତାକର୍ ଲାଗି ଢେର ସାରା ପ୍ୟାର। ଆଶା କରୁଛେ ସାଙ୍ଗମାନେ ଆପଣ ସମସ୍ତେ ବହୁତ ଭଲରେ ଥିବେ, ଆମେ ବି ଭଲ ଅଛୁ। ଆଉ ଆଜି ହଉଛେ 23 ଜୁନ୍, ମଙ୍ଗଳବାର, ରଥଯାତ୍ରା, ପବିତ୍ର ରଥଯାତ୍ରା। ତ ପବିତ୍ର ରଥଯାତ୍ରା ଉପଲକ୍ଷେ ମୋ ତରଫରୁ, ମୋ ପରିବାରର ସମସ୍ତଙ୍କ ତରଫରୁ ଆପଣ ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା, ବହୁତ ବହୁତ ଅଭିନନ୍ଦନ। ତ ଆଜି ବି ବହୁତ ଖୁସି, କାଏଁ ବେଲେ ଆପଣମାନେ ନିଶ୍ଚୟ ଜାଣିଛନ୍ତି, ମନଟା ଦୁଃଖ ହେଇଥିଲା ରଥ ଟଣା ନା ହୁଏ କହିକିରି, ଲେକିନ୍ ଯେତେବେଲେ ରଥ ଟଣା ହେବା ବୋଲିକିରି ଶୁନଲି ନା, ମତେ ବହୁତ ଖୁସି ଲାଗଲା। ତ ଭଗବାନଙ୍କର ଦର୍ଶନ ହେଲା ଘରେ ବସିକିରି। ପୁରୀ ଶ୍ରୀକ୍ଷେତ୍ରକେ ଯାଇ ନା ପାରିଲୁ ଯେ କେଁ ହେଲା, ଘରେ ବସିକିରି ଆମେ ଦେଖଲୁ। ଆଉ ହେନ୍ତେ ଯେ ବି ତ ରଥରେ କେହେନି ବର୍ଷ ଯାଇ ବି ତ ନା ହୁଏ, ତ ଯାଉ ବି ନି ବଲ। ତ ଘରେ ବସିକିରି ଜଗନ୍ନାଥ ପ୍ରଭୁଙ୍କର ଦର୍ଶନ ହେସି। ତ ଆଜି ଘରେ ବସିକିରି, ଏ କରୋନା ମହାମାରୀ ବିମାରୀରେ ବି ଆମେ ଘରେ ବସିକିରି ଜଗନ୍ନାଥ ଭଗବାନଙ୍କର ଦର୍ଶନ କରି ପାରିଲୁ। ତ ବହୁତ ବହୁତ ଖୁସି ମିଲଲା। ଆଉ ଜଗନ୍ନାଥ ପ୍ରଭୁଙ୍କର ଦର୍ଶନ ହେଇକିରି ମତେ ତ ବହୁତ ଖୁସି ମିଲଲା। ତ ବହୁତ ବଢ଼ିଆ ଲାଗଲା, ଖୁସି ଲାଗଲା କି ଭଗବାନ ଜଗନ୍ନାଥ ପ୍ରଭୁଙ୍କର ରଥ ଟଣା ହଉଛେ। ତ ଯେତେବେଲେ ନା ହୁଏ ବୋଲେ ମନଟା ଦୁଃଖ ହେଇଥିଲା, ଲେକିନ୍ ରଥ ଟଣା ହେବା ବୋଲି ଯେତେବେଲେ ଖୁସିରେ ଖବର ଆସଲା, ତ ବହୁତ ବଢ଼ିଆ ଲାଗଲା। ଘରେ ବସିକିରି ଆମେ ଦେଖିପାରିଲୁ। ବୋଲେ ଗାଁରେ ଯେନ୍ତା ହେକା ରଥ ଟଣା ହେସି, ଲୋକ୍ ଭିଡ଼ ଭଡ଼ାକା ହେସନ୍, ହେନ୍ତା ନା ହୁଏ, ଲେକିନ୍ କିଛି କଥା ନାଇଁ। ବଢ଼ିଆ ହେଇକରି ଥିଲେ, ଜିଁ ଜାକି କରି ଥିଲେ, ବଢ଼ିଆ ହେଇକରି ଥିଲେ, ଆଏବା ବର୍ଷା ଧୁମଧାମରେ ମନାମା, ଧୁମଧାମରେ ରଥଯାତ୍ରା ହେବା, ଆଉ ପୁରୀରେ ବି ହେବା। ତ ଇ ବର୍ଷ ବି ଇ କରୋନା ମହାମାରୀରେ ଶ୍ରୀକ୍ଷେତ୍ରରେ ଜଗନ୍ନାଥ ପ୍ରଭୁଙ୍କର ଦର୍ଶନ ହେଲା, ତ ସେଟା ଦେଖିକରି ମତେ ବହୁତ ଖୁସି ଲାଗୁଛେ। ତ ଆଜି ରଥଯାତ୍ରା ସ୍ପେଶାଲରେ ମୁଇଁ ବନଉଛେ ମିଠା ରସଗୁଲ୍ଲା, ଛେନା ବାଲା ରସଗୁଲ୍ଲା। ତ ଏ ରଥଯାତ୍ରା ସ୍ପେଶାଲରେ ବନସି ମୁଗ୍ ବରା, ରସବରା ହେଲା, ରସଗୁଲ୍ଲା, ଛେନା ପୋଡ଼, ଆଉ ଗୁଟେ ଯେନ୍ଟା କହେସନ୍ କେଁ ଖଜା, ଯେନ୍ ପୁରୀରେ ମିଲସି, ଯେନ୍ ଖଜା ଲମ୍ବା ଲମ୍ବା ଥିସି ସେଟା, ତ ଏଥର କି ଜାନେ ମିଲୁଛେ କି ନି ଯେ, ତ ସେଟା ସେ ଟାଇପ୍‌ର ସ୍ପେଶାଲ ବନସି ପୁରୀରେ। ତ ବହୁତ ବଢ଼ିଆ। ଆଉ ମୋର୍ ଫେଭରେଟ୍ ହେଲା ଛେନା ପୋଡ଼, ରସଗୁଲ୍ଲା, ମିଠା ମାନେ ମୋର୍ ପୁରା ଫେଭରେଟ୍, ଆପଣମାନଙ୍କୁ ମୁଇଁ କହିଦଉଛେ। ଆଉ ତ ଆଜି ମୁଇଁ ବନଉଛେ ମୋର୍ ଫେଭରେଟ୍ ବାଲା ପୁରା ଛେନା ବାଲା ରସଗୁଲ୍ଲା। ତ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି କେନ୍ତା ମୁଇଁ ରସଗୁଲ୍ଲା ବନଉଛେ, କେନ୍ତା କାଣା। ତ ପ୍ଲିଜ୍ ଆପଣମାନେ ମୂଲରୁ ଶେଷ ଯାଏ ଭିଡିଓକେ କଣ୍ଟିନ୍ୟୁ କରବେ। ଆଉ କେନ୍ତା ମୁଇଁ ମିଠା ବନାଲି, ରସଗୁଲ୍ଲା ବନାଲି, ଆପଣମାନେ ଦେଖିବେ ଆଉ ଟ୍ରାଏ କରି ଦେଖିବେ, କେନ୍ତା ଲାଗ୍ବା ଯେ କହେବେ। ତ ଚାଲୁନ୍ ଫିର୍ ଏବେ ବନାମା ଆମେ ରସଗୁଲ୍ଲାର ରେସିପି, ରଥଯାତ୍ରା ସ୍ପେଶାଲ। ଆଉ ସମସ୍ତଙ୍କୁ ପୁଣି ଥରେ ବହୁତ ବହୁତ ଶୁଭେଚ୍ଛା, ବହୁତ ବହୁତ ଅଭିନନ୍ଦନ। ରଥଯାତ୍ରା ସ୍ପେଶାଲରେ ଘରେ ଘରେ ବନାଉ ମିଠା ମାନେ, ପିଠା ମାନେ ରଥଯାତ୍ରା ସ୍ପେଶାଲ କର। ହ୍ୟାଲୋ ସାଙ୍ଗମାନେ, ଦେଖୁନ୍, ଏବେ ଗୁରସ୍ 1.5 ଲିଟର ନେଇଯାଇଛେ ଆମେ, ଗାଏ ବାଲା ଗୁରସ୍ ହେ। ଏଟା ପାକିଟ୍ ବାଲା, ଆପଣମାନେ ଚାହିଁଲେ ପାକିଟ୍ ବାଲା ବି ନେଇପାରବେ। ତ ଇଟାକେ ମୁଇଁ ଗୁଟେ ଫୁଟାନ ଆସବାର୍ ଯାକ ନା ଫୁଟେଇ ଦେମି, ଗ୍ୟାସ୍ ଉପରେ ଚଢ଼େଇ ଦେଇଛେଁ ତାହାକି ଫୁଟି ଯାଉ। ତାରପରେ ଛେନା ଛିଡ଼ାମା। ତ ଫୁଟି ଯାଇଥିଲା ଦେଖୁନ୍, ମଲେଇ ବି ବେଶୀ ନା ବସି, ଆଉ ମଲେଇଟା ଯେନ୍ ସର୍ ବସିଛି ଉପରେ ନା, ସେଟା ବସବାର୍ ନୁହେଁ। ତ ଏନ୍ତା ଫୁଟିଗଲା। ତାରପରେ ମୁଇଁ ସେଟାକେ ଛିଡ଼ାବାର୍ ଲାଗି ଲେମ୍ବୁ ନେଇଯାଇଛେଁ, ତ ମୁଇଁ ଅଧା ଫାଲ୍ ଲେମ୍ବୁ ନେଇଯାଇଛେଁ, ଆଉ ସେଥି ମୁଇଁ ପାନି ଟିକେ ମିଶେଇ ଦେଇଛେଁ। ଆଉ ଏନ୍ତା ଗୁଟେ ଗୁଟେ ଚାମଚ ତରା ତରା କରି କରି ସେ ଲେମ୍ବୁ ରସ୍‌କେ ମୁଇଁ ଦେମି। ତ ଧୀରେ ଧୀରେ କରି ଏନ୍ତା ଚଲଉଥିବେ ଡୁଆରେ କି ଏନ୍ତା ଚାମଚରେ, ତ ବଢ଼ିଆ ହେସି। ଏକା ସାଙ୍ଗେ ସବୁ କିଛି ଦେଇନେଲେ ଭଲ୍ କରି ନା ଛିଡ଼େ ଛେନାଟା। ତ ଏକା ସାଙ୍ଗେ ସବୁକେ ନାଇଁ ଦେବେ, ସିରକା ବି ନେଇ ପାରବେ ଆପଣମାନେ ଛିଡ଼ାବାର୍ ଲାଗି ଛେନାକେ। ତ ମୁଇଁ ଲେମ୍ବୁକେ ବ୍ୟବହାର କରସି ଛିଡ଼ାବାର୍ ଲାଗି ଛେନାକେ। ତ ଲେମ୍ବୁରେ ବଢ଼ିଆ ଭଲସେ ଫାଟି ଯାଏସି। ତ ଛେନା ଭଲସେ ଫାଟଲେ ରସଗୁଲ୍ଲା ହଉ କି ଛେନା ପୋଡ଼ ହଉ ବଢ଼ିଆ ବନସି। ଆଉ ଛେନା ଭଲସେ ନାଇଁ ଫାଟଲେ ଭଲ୍ ନାଇଁ ହୁଏ। ତ ଧ୍ୟାନ ରଖବେ, ଛେନା ଯେତେବେଲେ ଆପଣମାନେ ଛିଡ଼ଉଛନ୍, ତ ଇ ଟାଇପ୍‌ର କରବେ, ଧୀରେ ଧୀରେ କରି ତାକେ ଚାମଚ ସାହାଯ୍ୟରେ ଦଉଥିବେ ଆଉ ଚଲଉଥିବେ ତ ଭଲ୍ ହେବା। ତ ଦେଖୁନ୍, ଏବେ ପୁରା ଫାଟି ଯାଇଛେ, ପୁରା ପାନି ଅଲଗା ଆଉ ଛେନା ଅଲଗା ହେଇଯାଇଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ହେଇଛେ ଛେନାଟା। ଆଉ ଡିଣା ଡିଣା, ଇ ଟାଇପ୍‌ର ଡିଣା ଡିଣା ହେବା ଛେନାଟା ତ ଭଲ୍ ହେସି। କିଛି ବି ଛେନାର ଜିନିଷ୍ ଆପଣମାନେ ବନଉଛନ୍ ବେଲେ। ତ ଏବେ ଦେଖୁନ୍, ଗୁଟେ ପତଲା କଟନ୍ କପଡ଼ା ନେଇଛେଁ ମୁଇଁ, ଆଉ ସେଥି ସବୁ ଛେନାକେ ଛାନି ନେମା। ଆଉ ଗୁଟେ ଜାଗା ନେଇଯାଇଛେଁ ମୁଇଁ, ସେଥିରେ ସାଦା ପାନି ଟିକେ ଦେଇକରି ସେ ଛେନାକେ କର୍ମା। କାଁଜେ ବେଲେ ଲେମୁ ପଡ଼ିଛେ ଏଥି, ତ ଲେମୁ ଥିସି ଖଟ୍ଟା, ତ ଆଉ ସାଦା ପାନି ଦେଇକି ଯଦି ନାଇଁ କଲେ ଭଲ୍ ନାଇଁ ହୁଏ, କାଁଜେ ବେଲେ ସେ ଖଟ୍ଟାପନ୍ ଆସିଯିବା ରସଗୁଲା, ତାହା ଭଲ୍ ନାଇଁ ଲାଗେ। ତ ଆଉ ଗୁଟେ କପଲାରେ ମୁଇଁ ନେଇଗଲି ଦେଖୁନ୍, ଆଉ ଏଥି ମୁଇଁ ସାଦା ପାନିରେ ଏବେ ଛେନାକେ ଟିକେ ଧୁଇଦେମି ଭଲସେ, ଇଆଡ଼େ ସିଆଡ଼େ କରିକି ତାକେ ଚାମଚରେ, ଆଉ ଗରମ ଅଛେ, ହାତେ କରି ନାଇଁ ହେବା, ତ ଚାମଚରେ କରିଦଉଛେଁ। ସେ ଖଟ୍ଟାପନ୍ ଯେନ୍ ଥିସି ନା, ସେଟା ପଲେଇ ଯିବା, ତ ଆମର୍ ରସଗୋଲାଟା ବହୁତ ବଢ଼ିଆ ବନବା। ତ ହେଥିର୍ଲାଗି ଇ ଟାଇପ୍ର କରି କରି ତାହାକେ ସେ କପଡ଼ାରେ ଫେର୍ ମୁଇଁ ତାହାକେ ମୁଡ଼ି ଦେମି, ଚିପି ଦେମି ଭଲସେ ସବୁକେ। ତ ଦେଖୁନ୍, ଟିକେ ଗରମ ଥିଲା, ତ କପଡ଼ା ସାହାଯ୍ୟରେ ତାହାକେ ମୁଇଁ ଏନ୍ତା କରିଦଉଛେଁ, ଆଉ ସେ ଡୁଆରେ ତାହାକେ ଦବେଇ ଦେମି। ଆପଣମାନଙ୍କୁ ଯଦି ଜଲ୍ଦି ଅଛେ ତ 2 ଘଣ୍ଟାରେ ବି ହେଇଯିବା ଛେନାଟା। ତ ଇ ଉପରେ ନା ଗୁଟେ ଓଜନ ଜିନିଷ୍ ରଖିନେବେ, ତ 2 ଘଣ୍ଟାରେ ଛେନାଟା ପୁରା ଶୁଖିଯିବା। ଆଉ ଶୁଖା ହେବାର କଥା। ଆଉ ଯଦି ଆପଣମାନଙ୍କୁ ଜଲ୍ଦି ନାନ, ଲେଟ୍ ଅଛେ, ହେଲେ ଚଲବା, ଆରାମସେ ବନାବାର ଅଛେ, ତ 4-5 ଘଣ୍ଟା ଆରାମସେ ନଲ୍ ଉପରେ ବାନ୍ଧିକିରି ରଖିନେବେ, ତ ସେଟା ଆରାମସେ ଥିପି ଥିପି ହେଇଯିବା। ତ ଦେଖୁନ୍, ମୁଇଁ ନଲ୍ ଉପରେ ରଖିଦେଇଥିଲି, ଆଉ 4-5 ଘଣ୍ଟା ପରେ ମୁଇଁ ଆନିଛେଁ ଛେନାକେ। ତ ଦେଖୁନ୍, କେତେ ବଢ଼ିଆ ବନିଛେ ଛେନାଟା। ଗୁଟେ ପ୍ଲେଟ୍ ନେଇଯାଇଛେଁ ମୁଇଁ, ତାହାକେ ଭଲସେ ସବୁକେ ଅଲଗା ଅଲଗା କରିଦଉଛେଁ ଛେନାକେ। ତ ବହୁତ ବଢ଼ିଆ ବନିଛେ ଛେନାଟା, ଆପଣମାନେ ଦେଖିପାରୁଥିବେ। ଇ ଟାଇପ୍ର ପୁରା ଶୁଖା ହେବାର କଥା ଛେନାଟା, ପାନି ଟାଇପ୍ର ଥିଲେ ନା ହୁଏ ଭଲସେ। ତ ଏନ୍ତି ଶୁଖେଇଦେବେ। ତ ପ୍ଲେଟ୍ଟା ନା ମାନେ ମଇଦା ଦେଇ ଦଉଛେଁ, ମଇଦା ଦେଇ ଦଉଛେଁ, 2-3 ଚାମଚ ଦେଇଦେମି। ତ ଆପଣମାନେ ଚାହିଁଲେ ଇ ଜାଗାରେ ସୁଜି ଟିକେ ବି ଦେଇପାରବେ, ସୁଜି ନାଇଁ ହେଲେ ସେ ଆରାରୁଟ୍ ପାଉଡ଼ର ଟିକେ ବି ଦେଇପାରବେ। ତ ମୁଇଁ ମଇଦା ନେଇଛେଁ। ତ ମତେ ଲାଗଲା ପ୍ଲେଟ୍ଟା ଟିକେ ଛୋଟ୍ ହେଇଯିବା, ତ ସେଥିର୍ଲାଗି ମୁଇଁ ବଡ଼ଖା ଥାଲି ଗୁଟେ ନେଇଗଲି। ତ ସେଇ ଥାଲିରେ ଏବେ ଏଟାକେ ଭଲସେ ମେଦି ଦେମି, ମାନେ ମଇଦା ଆଉ ଏଟାକେ ନା ଭଲସେ। ଦେଖୁନ୍, ପୁରା ସବୁଆଡ଼େ ଛିଲା ଛିଲା ଟାଇପ୍ ହେଇଛେ, ଏଇଟା ଏନ୍ତା ହେବାର୍ ନୁହେଁ। ଏଟାକେ ଏତ୍କି ବଢ଼ିଆ ଭଲସେ ଇ ଟାଇପ୍ର ଏନ୍ତା କରି ମେଦି ଦେବେ ସବୁକେ, ତ ପୁରା ଗୋଲ୍ ବନିଯିବା ଏଇଟା, ଆଉ ଏକଦମ୍ ନା ମୁଲାୟମ ବନିଯିବା। 5-7 ମିନିଟ୍ ପୁରା ଇ ଟାଇପ୍ରେ ହିଁ କରୁଥିବେ ହାଥେ। ଏନ୍ତା ଟାଇପ୍ ହେବାର୍ କଥା ରସଗୁଲ୍ଲାର ତାର୍ ପ୍ରୋସେସ୍ଟା। ଆଉ ଯଦି ଇ ଟାଇପ୍ର ନାଇଁ ହେଲା ଛେନା ତ ଭଲ୍ ନାଇଁ ହୁଏ। ତ ଦେଖୁନ୍, ଏନ୍ତା ଟାଇପ୍ କରବେ ଛେନାକେ, ଆଉ ପୁରା ଗୋଲ୍ ହେଇଯିବା, ଥାଲିରେ ପୁରା ସବୁ ସଙ୍ଖଲି ହେଇଯିବା ପୁରା। ତ ଜାନବେ କି ତାର୍ ରସଗୁଲ୍ଲାର ତାର୍ ପାକ୍ଟା ବନଲାନ କହିକିରି। ତ ଇ ଟାଇପ୍ର କରବେ, ଆଉ ପୁରା ହାଥେ ନା ଘି ବାଗି ଚପ୍ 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 କରୁଥିସି, ସେ ଟାଇପ୍ର ହେବାର୍ କଥା। ଆଉ ନାଇଁ ହେଲେ ଭଲ୍ ନାଇଁ ହୁଏ। 5-7 ମିନିଟ୍ ଭଲସେ ଏନ୍ତା କରି ନାଇଁ ମେଦବେ, ନାଇଁ ମେଲବେ ବେଲେ କିନି ଭଲ୍ ନାଇଁ ହୁଏ। ତ ଦେଖୁନ୍, ହାଥେ ଚପ୍ ଚପାଲାନ ବି ଘି ବାଗି। ତ ହେଇ ଆସଲାନ, ଏବେ ଛୋଟ୍ ଛୋଟ୍ ଗୋଲ୍ କରିଦଉଛେଁ ମୁଇଁ। ଆଉ ଦେଖୁନ୍, ଇ ଟାଇପ୍ର ମୁଇଁ ଗୋଲ୍ କରୁଛେଁ। ଆପଣମାନେ ଚାହିଁଲେ ଇତାରୁ ଆଉ ଟିକେ ବି ଛୋଟ୍ ଗୋଲ୍ କରିପାରବେ କି ଆଉ ଟିକେ ବି ବଡ଼୍ ଗୋଲ୍ କରିପାରବେ। ସେଟା ନିଜର୍ ହିସାବେ ଏ, ଯେ ଯେନ୍ତା ଚାହେଁବା ରସଗୁଲ୍ଲା ବନାବାର୍ ଲାଗି ସେ ହିସାବେ। ତ ମୁଇଁ ବେଶୀ ବଡ଼୍ ନାଇଁ କରବାର୍ କି ବେଶୀ ମୁଇଁ ଛୋଟ୍ ନାଇଁ କରବାର୍, ମିଡ଼ିୟମ୍ କରୁଛେଁ। ତ ଦେଖୁନ୍, ଇ ଟାଇପ୍ର ଗୋଲ୍ ଆଉ ହାଥେ ପୁରା ଏକଦମ୍, ମାନେ ବେଶୀ ଦବାବାର୍ ଲାଗି ନାଇଁ ପଡ଼େ ଇଟା ଗୋଲ୍ କରବାର୍ କେ ହେଲେ। ତ ବେଶୀ ନାଇଁ ଦବାବେ, ଇ ଟାଇପ୍ର ଧୀରେ ଧୀରେ କରି ଗୋଲ୍ କରବେ। ଆଉ ସେଟା କ୍ରେକ୍ ନାଇଁ ହେବାର୍ କଥା ରସଗୁଲ୍ଲାଟା। ଯଦି ମଝାରେ କ୍ରେକ୍ ହେଇଗଲା ତ ସେଟା ଫାଟି ଯାଏସି, ଭଲ୍ ନାଇଁ ହୁଏ ରସଗୁଲ୍ଲା। ତ କ୍ରେକ୍ ନାଇଁ ହେବାର୍ କଥା, ଭଲସେ ଏନ୍ତି କରି ଆରାମସେ ଧୀରେ ଧୀରେ ହାଥେ ଇ ଟାଇପ୍ର ଗୋଲ୍ କରବେ। ଆଉ ଏତ୍କି ବଢ଼ିଆ ସେଟା ବନିଛେ, ଦେଖୁନ୍, ପୁରା 16ଟା ରସଗୁଲ୍ଲା ବନିଯାଇଛେ ମୋର୍। ତ ସେଥିରେ ମୁଇଁ ଫ୍ରୁଟ୍ସ କଲର୍ ଟିକେ ଦେଇ ଦଉଛେଁ, ଯେନ୍ଟା ଖାଇବାର୍ କଲର୍ ସେଟା। ତ ସେ ରସଗୁଲ୍ଲାରେ ଆଉ ତାହାକେ ଭଲସେ ସେ ରସଗୁଲ୍ଲା ଥି ମେଦି ଦଉଛେଁ, ମାନେ ସବୁଆଡ଼େ ସେ କଲର୍ଟା ମିକ୍ସ ହେଇଯିବା। ତ ମିଶେଇ ଦଉଛେଁ ମୁଇଁ ତାହାକେ। କାଏଁ ବେଲେ ମତେ କିଛି ରସଗୁଲ୍ଲାରେ ତାହାକେ କଲର୍, ଭିତରେ କଲର୍ ଦେବାର୍ ଅଛି, ତ ସେଥିର୍ ଲାଗି। ଆପଣମାନେ ଚାହିଁଲେ ପୁରା ରସଗୁଲ୍ଲାରେ ବି ଏନ୍ତା କଲର୍ ଦେଇପାରବେ, ଲେକିନ୍ ମଝାରେ ଟିକେ କଲର୍ଟା ଦୁସରା ଆଏସି ଆଉ ମସ୍ତ ଦିଶି, ସେଟା ଏକଦମ୍ ଦେଖବାର୍ ଲାଗି ବି ମସ୍ତ ଦିଶି, ତ ସେଥିର୍ ଲାଗି ମୁଇଁ କଲର୍ ଟିକେ ଦେସି। ଆପଣମାନଙ୍କୁ ଏନ୍ତା କଲର୍ ଦେଇକରି ବି ବତେଇ ଦଉଛେଁ, ସାଦା ବି ବନାସି ଆଉ କଲର୍ ବି ବନାସି। ତ ଏନ୍ତା ଛୋଟେ ଛୋଟେ ଗୋଲ୍ କରିଦେବେ। ଆଉ ଗୁଟେ ରସଗୁଲ୍ଲା ନେଇଗଲି, ଦେଖୁନ୍, ଏନ୍ତା ଚେପ୍ଟା ଚେପ୍ଟା କରିଦେବେ, ବେଶୀ ଚେପ୍ଟା ଢୁଡ଼ା ବାଗିର୍ ଗିନା ବାଗିର୍ କରବାର୍ ନାନ, ଇ ଟାଇପ୍ର ଏନ୍ତା ଚେପ୍ଟା ଚେପ୍ଟା କରି କରି ସେଥି ସେ ଛୋଟ୍ କଲର୍କେ ଦେଇଦେମା, ଯେନ୍ ଗୋଲ୍ କରିଛୁଁ ତାକୁ। ଆଉ ଇ ଟାଇପ୍ର କରି କରି ଯେନ୍ତା ସୁଆଁଲିପୁର୍, ମଡ଼ାପୁର୍ ଯେନ୍ତା ବନା ହେସି, ଏଇ ଟାଇପ୍ର କରିକି ତାହାକେ ପୁରା ତୁପି କରିକିନି ଆରାମସେ ତାହାକେ ବି ଭଲସେ ଗୋଲ୍ କରିଦେମା। ତ ଏନ୍ତା କରି ଗୋଲ୍ କରିଦେଲେ ନା, ବଢ଼ିଆ ଆଏସି ସେ ଭିତରେ। ତ ଦେଖୁନ୍, ଇ ଟାଇପ୍‌ର ଗୋଲ୍ କରି କରି ମୁଇଁ ପାଞ୍ଚଟା ରସଗୁଲାରେ ନା କଲର୍ ବାଲା ରସଗୁଲା କରୁଛେଁ। ଭିତରେ କଲର୍ ବାଲା ଆସ୍‌ବା, ତ ବହୁତ ବଢ଼ିଆ ବନସି। ଆପଣମାନେ ବି ନିଶ୍ଚୟ ଟ୍ରାଏ କରବେ। ଆଉ ଇଟା ଖାଇଲା ବାଲା ଫ୍ରୁଟ୍ସ ବାଲା କଲର୍, ତ ଏନ୍ତେ କିଛି ଖରାପ ବି ନା ଲାଗେ, ବଢ଼ିଆ ବନସି ରସଗୁଲାଟା। ତ ଏନ୍ତେ କରି କରି ମୁଇଁ ପାଞ୍ଚଟା ରସଗୁଲାରେ କଲର୍‌କେ ମୁଇଁ ଭରି ଦଉଛେଁ। ତ ମୁଇଁ ତ ଏନ୍ତା ବନାସି ରସଗୁଲା, ଆଉ ବହୁତ ବଢ଼ିଆ ସ୍ପଞ୍ଜି ବାଲା ରସଗୁଲା ବନିଛେ। ଆପଣମାନଙ୍କୁ ମୁଇଁ କହି ଦଉଛେ, ବହୁତ ବଢ଼ିଆ ବନିଛେ। ଖାଇବାର୍ ଥି ବି ଯେନ୍ତା ଦୁକାନରେ ଗୁଟେକେ 5 ଟଙ୍କା, 10 ଟଙ୍କା, ଯେନ୍ ମାନେ 20 ଟଙ୍କା, ଇନ ତ 20 ଟଙ୍କାରେ ତିନିଟା ରସଗୁଲା ଦେସନ୍। ଏ ଛତିଶଗଡ଼ର ମାନେ ରାୟଗଡ଼ାର କଥା କହେମି ବେଲେ, ତ 20 ଟଙ୍କା ନା ତିନିଟା ରସଗୁଲା ଦେସନ୍। ଏଇ ଏଡ଼କି ସାଇଜ୍‌ରଟା, ମୁଇଁ ଯେନ୍ତା ସାଇଜ୍ ବନଉଛେଁ, ଏଇ ସାଇଜ୍‌ର ତ ତିନିଟା ଦେସନ୍। ଆଉ ତାହାରୁ ଟିକେ ଛୋଟ୍‌ଟା ମିଲସି ବେଲେ 10 ଟଙ୍କା ଯୁଡ଼େ, 20 ଟଙ୍କା ଚାରିଟା। ତ ଇ ଟାଇପ୍‌ର ମିଲସି। ତ ଘରେ ବନେଇ କରି ମାନେ ଯାହାରନ ବେଶୀ ଗୁରସ୍ ଅଛେ ତ ଘରେ ବନେଇକରି ଆରାମସେ ଏନ୍ତା ରସଗୁଲା ଖାଇ ପାରବେ। ଦେଖୁନ୍, ଗୁଟେକେ ମୁଇଁ ନା ଲମ୍ବା ଲମ୍ବା କରିଦେଇଛେଁ, ଜନା ପଡ଼ବା ସେଟା କଲର୍ ହେଇଛେ କହିକରି। ତ ଏବେ ଦେଖୁନ୍, ମୁଇଁ 1 କପ୍ ଚିନି ନେଇଛେଁ, ସେଟା ମେଜରମେଣ୍ଟ କପ୍ ଏ, 250 ଗ୍ରାମ କପ୍, ସେଥି 1 କପ୍ ଚିନି ନେଇଗଲି। ଆଉ 4 କପ୍ ମୁଇଁ ପାଏନ୍ ଦେଇଦେମି। କାଁଜେ କହେମି, ଆପଣମାନେ 3 କପ୍ ପାଏନ୍ ଦେବେ। ମୁଇଁ ମୋର୍ ହିସାବେ ଦେଇଛେଁ, ମୁଇଁ 4 କପ୍ ପାଏନ୍ ଦେଇ ଦଉଛେଁ। ମୁଇଁ ପତଲା ଚିନି ଦଉଛେଁ, ମାନେ ପତଲା ଚିନି ଲାଗ୍‌ବା। ଆଉ 3 କପ୍‌ରେ 1 କପ୍ ଠିକ୍ ଲାଗ୍‌ସି, ଲେକିନ୍ ମୁଇଁ 4 କପ୍ ଦେଇଦେଲି। ଆଉ ମତେ ଟିକେ ଚାଷନୀ ପାନି ଟିକେ ଜହ କରବାର୍ ଅଛେ, କାଁଜେ ବେଲେ ମତେ ଚାଷନୀ ପାନି ଜହ ବଢ଼ିଆ ଲାଗ୍‌ସି, ସେଥିର୍ଲାଗି। ଆଉ ଟିକେ ସେଥି ମୁଇଁ ଗୁରସ୍ ଦେଇଦେଲି, କାଁଜେ ବେଲେ ସେ ଚିନିରେ ଯେନ୍ ହଲଦିଆପନ୍ ଦିଶୁଥିଲା, ସେ ହଲଦିଆ ଦିଶୁଥିଲା, ସେଥି ମଇଲା ବାଲା ଯେନ୍ ଥିସି ନେ ସବୁ ସେ ଗୁରସ୍‌ରେ ଫୁଟିକିରି ବାହାରି ଯିବା କହିକିରି ସେଥି ମୁଇଁ ଟିକେ ଗୁରସ୍ ମିଶେଇ, କଞ୍ଚା ଗୁରସ୍ ଦେବେ। ଆଉ ଏଇଟା ଇଲାଇଚି ଦେଇ ଦଉଛେ ମୁଇଁ ଫ୍ଲେଭର୍ ଲାଗି। ତ ଫୁଟି ଯାଉ ଫେରି ପାନିଟା ପୁରା, ମାନେ ବେଶୀ ଜୋର୍‌ସେ ହାଇ ଫ୍ଲେମ୍‌ରେ କରିଦେବେ, ପୁରା ଫୁଟୁଥିବା ପାନିଟା ଆଉ ରସଗୁଲାକେ ଛାଡ଼ଲେ ଭଲ୍ ହେସି। ମୁଇଁ ଢାବି ଦଉଛେ ଫୁଟବାର୍ ଲାଗି। ତ ଦେଖୁନ୍, ପୁରା ନା ଫୁଟି ଯାଇଛେ ସବୁ, ପୁରା ମଇଲା ବି ଇଆଡ଼େ ସିଆଡ଼େ ଯେନ୍ ଫେଫଲ୍ ଥିସି ନା, ସେଟା ତାହାକେ ମୁଇଁ ଛାନି ଦଉଛେ ଗୁଟେ ଛାନିରେ। ଛାନିରେ ତାହାକେ ଛାନି ଦେମି, ମାନେ ଗୁଟେ ଡୁଆରେ ପହେଲା ତାହାକେ ଅଲଗେ କରି ଛାନିରେ ଛାନି ଦେମି। ଆଉ ଫିର୍ ଟିକେ ବାକି ତାର୍ ପରେ ମୁଇଁ ସେଥିନା ପଛେ ଦେଇଦେମି। ପୁରା ଫୁଟି ଆସିଥିବା ଏନ୍ତା, ଆଉ ସବୁକେ ଅଲଗେଇ ଦେବେ, ଆଉ ମାନେ ପୁରା ନା ଚିନି ପାନିଟା ସାଫ୍ ହେଇଯାଏସି ଇ ଟାଇପ୍‌ର କଲେ। ତ ଏନ୍ତେ କରବେ, ଆଉ ଯାହା ଚିନି ତ ପୁରା ସାଫ୍ ଅଛେ, କରବାର୍ କେ ନା ପଡ଼େ। ନେମ୍ବୁ ବି ଦେଇପାରବେ ଆପଣମାନେ, ନେମ୍ବୁ ବି ଦେଇପାରବେ। ତ ମୁଇଁ ଗୁରସ୍ ଦେଇ ଦେଉଛେଁ ଫିର୍ ଟିକେ। ଦେଖୁନ୍, କଲର୍‌ଟା ଟିକେ ଦୁସରା ହେଇଯିବା, ଚେଞ୍ଜ ହେଇଯିବା, ପନରା ହେଇଯିବା। ତ ରସଗୁଲା ବି ବନଲେ ବି ବହୁତ ସୁନ୍ଦର ଦିଖବା। ତ ପୁରା ଫୁଟିଯିବା, ହାଇ ଫ୍ଲେମ୍‌ରେ କରିଦେବେ ଗ୍ୟାସ୍‌କେ, ଏନ୍ତା ପୁରା ଡବ୍ ଡବଲେ ଫୁଟୁଥିବା ଆଉ ରସଗୁଲାକେ ଛାଡ଼ିଦେବେ ସବୁକେ। ସବୁକେ ଏନ୍ତା ଗୁଟେ ଗୁଟେ କରି ରସଗୁଲାକେ ଛାଡ଼ିଦେଲି ମୁଇଁ। ଆଉ ପୁରା 2 ମିନିଟ୍ ଟିକେ ଏନ୍ତେ ଫୁଟବାର୍ ଲାଗି ଛାଡ଼ିଦେମା। ବିଲକୁଲ ଚାମଚ ସାହାଯ୍ୟରେ ତାହାକେ ଚଲାବାର୍ ନାନ କି ବିଲକୁଲ ତାହାକେ ଦେଖବାର୍ ନାନ। 2 ମିନିଟ୍, 2-3 ମିନିଟ୍ ପୁରା ଘୋଡ଼ି ଦେଖୁଥିବେ, 2 ମିନିଟ୍, 3 ମିନିଟ୍ ପୁରା ଏନ୍ତା ତାହାକେ ରସଗୁଲାକେ ପୁରା ଖଲଖଲାନୁ ଫୁଟି ଦେବାର୍‌କେ ଦେବେ। ଆଉ ଏନ୍ତା ଫୁଟି ଗଲେ ହି ରସଗୁଲାଟା ଭଲସେ ଫୁଲବା, ଆଉ ଏକଦମ୍ ଢାପି ଦେଲେ ନା ହୁଏ। ତ ଏନ୍ତା ଦେଖୁନ୍, ଏନ୍ତା ଫୁଟିଯିବା, ପୁରା ହାଇ ଫ୍ଲେମ୍‌ରେ କରିଦେବେ ପୁରା ଗ୍ୟାସ୍‌କେ। ତ 2 ମିନିଟ୍ ଫୁଟିଗଲା, ଏବେ ଟିକେ ଗ୍ୟାସ୍‌କେ କମ୍ କରିକିରି ମୁଇଁ ଢାପିଦେଲି ଗୁଟେ ଥାଲି। ଫିର୍ 15 ମିନିଟ୍ ପରେ ମୁଇଁ ଖୁଲିକିରି ଦେଖିଲି, ଦେଖୁନ୍ କେତେ ବଡ଼ ବଡ଼ ହେଇଯାଇଛେ ରସଗୁଲା, କେତେ ବଢ଼ିଆ ଫୁଲି ଯାଇଛେ। ତ ଟିକେ ଯେନ୍ ଲମ୍ବା ବାଲା ମୁଇଁ ରସଗୁଲା ବନେଇଥିଲି, କଲର୍ ବାଲା, ଆପଣମାନଙ୍କୁ ଦେଖାମି ସେଟା କହିକିରି, ତ ଟିକେ ସେଟା ମାନେ ଫୁଟି ଫୁଟିକରି ଟିକେ ଇଆଡ଼େ ହେଇଯାଇଛେ, ଲେକିନ୍ ଫାଟିନି ସେଟା। ତ ବଢ଼ିଆ ବନିଛେ, ବହୁତ ବଢ଼ିଆ ବନିଛେ। ଆଉ ଖାଇବାର୍ ଥି ବି କେତେ ସ୍ପଞ୍ଜି, କେତେ ବଢ଼ିଆ ବନିଥିଲା, ଆପଣମାନେ ନିଶ୍ଚୟ ଟ୍ରାଏ କରବେ। ତ ଏବେ ଦେଖୁନ୍, ମୁଇଁ ଗୁଟେ ବାଉଲରେ ତାହାକେ ଅଲଗେଇ ଦଉଛେ ରସଗୁଲାକେ। ଆପଣମାନେ ଦେଖିପାରୁଥିବେ, ପୁରା ହୋଟେଲ ମାନକେ ଯେନ୍ତା ମିଲସି ରସଗୁଲା, ସେ ଟାଇପ୍‌ର ହିଁ ବନିଛେ। ତ ନିଶ୍ଚୟ ଆପଣମାନେ ଘରେ ବନଉନ୍ ଆଉ ଖାଉନ୍, ବହୁତ ବଢ଼ିଆ ବନିଛେ, ବହୁତ ବଢ଼ିଆ ଟେଷ୍ଟି। ଦେଖବାର୍ ଥି ବି କେତେ ସୁନ୍ଦର ଦିଶୁଛେ, ଆପଣମାନେ ଦେଖି ପାରୁଥିବେ। ଆଉ ଆପଣମାନଙ୍କୁ ମୁଇଁ ଚିନିର କଥା କହି ଦଉଛେ, ମୁଇଁ ଚିନି ପାଏ ଯେନ୍ତା ଦେଇଛେ, ଆପଣମାନେ ଆଉ ଟିକେ ବି ଦେଇପାରବେ, ଯେ ଜହ ମିଠା ଖାଏସନ୍, ମାନେ ଆଉ ଟିକେ ଅତକା, 1.5 କପ୍ ବଲୁନ୍ ଦେଇପାରବେ। ଲେକିନ୍ ଏ ପାନି ବାଲା ଇ ରସଗୁଲାରେ ନା ଚିନି କମ୍ ଥିଲେ ବହୁତ ବଢ଼ିଆ ହେସି। ତାର୍ ଚାସନୀଟା ବି ବହୁତ ବଢ଼ିଆ ବନିଥିଲା, ଆପଣମାନଙ୍କୁ କହୁଛେ ମୁଇଁ। ଆଉ ରସଗୁଲା ବି ବହୁତ ବଢ଼ିଆ ବନିଥିଲା, ତ ଠିକ୍ ଲାଗିଥିଲା ମୋର୍ ହିସାବେ। ଆମେ ଯେନ୍ତା ଖାଏସୁଁ, ପାନି ବାଲା ରସଗୁଲା ଯେନ୍ତା ଟାଇପ୍‌ର ଖାଏସୁଁ, ସେ ଟାଇପ୍‌ର ପୁରା ବନିଛେ। ତ ଦେଖୁନ୍, ଆପଣମାନଙ୍କୁ ମୁଇଁ କାଟିକରି ବି ଦେଖେଇ ଦଉଛେ। ଆଉ ଇଟା କଲର୍ ବାଲା ରସଗୁଲା, ଯେନ୍ ମଝାରେ ମୁଇଁ ଫ୍ରୁଟ୍ସ କଲର୍ ଭରିଥିଲି। ତ ଦେଖୁନ୍, ସେ କଲର୍ଟା ବି କେତେ ବଢ଼ିଆ ଆସିଯାଇଛେ ଭିତରେ, ତ କେତେ ସୁନ୍ଦର ଦେଖା ଯାଉଛେ। ତ ଆପଣମାନେ ନିଶ୍ଚୟ ଟ୍ରାଏ କରବେ। ଆଉ ସେଟାକେ କାଟି ନା ଦେବାର୍, ହମର୍ ଇସି ସିଆଡ଼େ ଠିଆ ହେଇଛେ, ହେଟାକେ ଖାଏମି କହିକିରି। ତ କାଟିକିରି ମୁଇଁ ଦେଖାଉଛେ ବେଟା ର କହୁଛେ, ତ ସେ ନା ମାନବାର୍। ଆଉ ଗୁଟେ ପୁରା ସିମ୍ପଲ୍ ବାଲାଟା ଦେଖଉଛେଁ। ଦେଖୁନ୍, କେତେ ବଢ଼ିଆ ସ୍ପଞ୍ଜି ବନିଛେ, କେତେ ସୁନ୍ଦର ବନିଛେ, ଖାଇବାର୍ ଲାଗି ବି ବହୁତ ବଢ଼ିଆ ଟେଷ୍ଟ। ବେଶୀ ଚିନି ନାଇଁ ନା ବେଶୀ ଇଏ ନାଇଁ, ଯେନ୍ତା ରସଗୁଲା ବନସି ସେନ୍ତା। ତ ଆପଣମାନେ ବି ଟ୍ରାଏ କରି ଦେଖିବେ। ଦେଖୁନ୍, ରସଗୁଲା ଚିପି କରି ବି ଦେଖେଇ ଦଉଛେଁ, ପୁରା ପାନି ବାହାରି ଯାଉଛେ ଭିତରୁ ଆଉ ବଢ଼ିଆ ସେ ଭେଦିଛେ ବି। ତ ଏବେ ମୁଇଁ ସଜେଇ ଦଉଛେଁ ତାହାକେ, କିଛି କେଶର ଦେଇ ଦଉଛେଁ ସେ ଉପରେ। କେତେ ସୁନ୍ଦର ଦିଶୁଛେ, ଆପଣମାନେ ଦେଖି ପାରୁଥିବେ। ବହୁତ ବଢ଼ିଆ ଲାଗୁଥିଲା। ଆଉ ବହୁତ ବଢ଼ିଆ ସ୍ପଞ୍ଜି ବି ବନିଛେ, ବଢ଼ିଆ ଫୁଲିଛେ ବି। ରସଗୁଲା ଏନ୍ତା ଫୁଲଲା ମାନେ ଜାନବେ କି ରସଗୁଲା ହେଇଛେ ରେଡ଼ି, ଆଉ ରସଗୁଲା ବଢ଼ିଆ ବନିଛେ। ଆଉ ନା ଫୁଲଲେ ଚେପ୍ଟା ହେଇଗଲେ ଭଲ୍ ନା ହୁଏ। ତ ଚେପ୍ଟା ହେଇଗଲେ ଭଲ୍ ନା ହୁଏ, ତ ଏନ୍ତା ବଢ଼ିଆ ବଢ଼େଇକରି ଫୁଲବା ବେଲେ ଯାଇକି ରସଗୁଲାଟା ଭଲ୍ ହେସି। ଆଉ ପାନି ବାଲା ରସଗୁଲା ଇ ଟାଇପ୍ର ଥିଲେ ହିଁ ଭଲ୍ ହେସି। ବାକି ଯେନ୍ ଚାଷନୀ ବାଲା ରସଗୁଲା ଯେନ୍ ମଇଦାରେ ବନାସି, ସେଟା ତ ଛୋଟ୍ ସାଇଜ୍ ବନସି, ସେଟା ଦୁସରା ବନସି। ତ ପାନି ବାଲା ରସଗୁଲା ଆପଣମାନେ ନିଶ୍ଚୟ ଟ୍ରାଏ କରବେ, କେନ୍ତା ଲାଗଲା ଯେ କହେବେ। ଏନ୍ତେ ନୂଆ ନୂଆ ରେସିପି, ନୂଆ ନୂଆ କମେଡି ଦେଖବାର ଅଛି ଆପଣମାନଙ୍କୁ ସମ୍ବଲପୁରୀ ବାଲା, ତ ପ୍ଲିଜ୍ ମୋ ଚ୍ୟାନେଲ୍ ସାଙ୍ଗେ ଏନ୍ତେ ଜୁଡ଼ି ହେଇକରି ରହିଥିବେ। ଯେନ୍ମାନେ ମୋ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍। ତ ଦେଖୁନ୍, ମୋର୍ ଭିଡ଼ିଓ ତଲେ ଅଛି ଲାଇକ୍ ବଟନ୍, ସେଟାକେ ପ୍ରେସ୍ କରିଦେବେ। ଆଉ ଲାଲ୍ ହେଇକରି ଅଛି ସବସ୍କ୍ରାଇବ୍ ବଟନ୍, ସେଟାକେ ପ୍ରେସ୍ କରବେ। ଫେର୍ ବାହାରବା ବେଲ୍ ଆଇକନ୍, ଯେନ୍ଟାକି ଅଲ୍କେ ପ୍ରେସ୍ କରବେ, ଫେର୍ ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କ ପାଖେ ଜଲ୍ଦି ପହଞ୍ଚିବା। ତ ଫେର୍ ମିଲମା ଆମେ ନେକ୍ସଟ ଭିଡ଼ିଓରେ, ସେତେବେଲେ ଯାଏ bye bye friend, take care.